ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ ସୁନ୍ଦରଗଡ଼ର। ଆଉ ଏଖେନ୍ ଯେନ୍ତା ମୁଇଁ ନିର୍ବାଚନ ଲଢୁଛେଁ, ଆଉ ଆପଣମାନେ ଯେତେବେଲେ କହେଲେ ଯେ ବିକଳ୍ପ ବ୍ୟବସ୍ଥା ନିନ ସୁନ୍ଦରଗଡ଼ରେ, ଯେ ଆମେ ଚିରାଚରିତ ରାଜନୈତିକ ଦଲମାନକେ ଭୋଟ ଦେଇକେ ଯେ ବାଧ୍ୟ ହଉଛୁଁ, ସେତେବେଲେ ମୁଇଁ କହେଲି ଆପଣମାନକେ ଯେ ମୁଇଁ ନିର୍ବାଚନ ଲଢ଼ବି କହିକିରି ଘୋଷଣା କଲି। ବିଭିନ୍ନ ଦଳୀୟ ପ୍ରାର୍ଥୀମାନେ ଯେତେବେଲେ ଘୋଷଣା କଲେ, ଦଲମାନେ ଘୋଷଣା କଲେ ଆମର ପ୍ରାର୍ଥୀ ଇଟା କହିକିରି, ସେତେବେଲେ ମୁଇଁ ବି ନିଜକେ ଘୋଷଣା କଲି ଯେ ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ ସୁନ୍ଦରଗଡ଼ ସଦର ନିର୍ବାଚନ ମଣ୍ଡଳୀ ଲାଗି ନାମାଙ୍କନ ପତ୍ର ଦାଖଲ କରବି ସ୍ୱାଧୀନ ଭାବରେ। ଆଉ ନାମାଙ୍କନ ପତ୍ର ଦାଖଲ କଲି ଗତ 29 ତାରିଖରେ, ଆଉ ସେଦିନୁ ଆମେ ପ୍ରଚାର ପ୍ରସାରରେ ଲାଗିଛୁଁ। ଆପଣମାନେ ଜାଣିଛନ୍ ଯେନ୍ତାକି ମୋର୍ ନେ ପଇସା ନିନ, କଲା ଧନ ନିନ, ଯେତ୍କି ବି ପଇସା କମ୍ ବେଶୀ ମିଳିଥିଲା ସେଥିରେ ମୁଇଁ ମୋର୍ ନାମାଙ୍କନ ପତ୍ର ବି ଦାଖଲ କଲି। କମ୍ ବେଶୀ ପ୍ରଚାର ବି ସେ ହିସାବରେ କରାଯାଇଛେ। ଆଜ୍ ପ୍ରଚାରର ଶେଷ ଦିନ। ମୁଇଁ ଆପଣକେ ଫେର୍ କହିକେ ଯାଉଛେଁ ଯେ ମୋର୍ ଘର୍ ହଉଛେ ସୁନାରୀପଡ଼ା, ମାନେ ପୌରାଞ୍ଚଳର ୱାର୍ଡ ନମ୍ବର 5ର ମାନେ ସୁନାରୀପଡ଼ା ଏରିଆରେ। ଆପଣ ନିଶ୍ଚିତ ଭାବରେ ମୋର୍ ଫୋନ୍ ନମ୍ବର ଯେନ୍ ତଲେ ସ୍କ୍ରୋଲିଂ ହଉଛେ, ସେଥିରେ ଯୋଗାଯୋଗ ବି କରିପାରବେ। ନିଶ୍ଚିତ ଭାବରେ ବହୁତ ଲୋକ୍ ଯୋଗାଯୋଗ ବି କରିଛନ୍, ସେଥିର୍ଲାଗି ଆପଣକେ ବହୁତ ବହୁତ ଧନ୍ୟବାଦ। ଆଉ ମୁଇଁ ଏଖେନ୍ ଚାହୁଁଛେଁ ଯେନ୍ ସବୁ ଯେନ୍ ସମର୍ଥନ ଅଛେ, ଆପଣ ଯଦି ସୁନ୍ଦରଗଡ଼ର ବିକାଶ ଚାହୁଁଛନ୍, ନିଶ୍ଚିତ ଭାବରେ ଆପଣମାନେ ମାଠିଆ ଚିହ୍ନାରେ ମତେ ଭୋଟ ଦଉନ୍, ଆଉ ଆମେ ମାନେ ମିଶିକରି ନିଶ୍ଚିତ ଭାବରେ ପରିବର୍ତ୍ତନ ଆନମା। ଦର୍ଶକ ବନ୍ଧୁ ଦେଖୁନ୍, ଗତ 15 ବରଷ ହେଲାନ ଯେନ୍ତା ବିଭିନ୍ନ ରାଜନୈତିକ ଦଲ ଆମକେ ଠକି ଆଇଛନ୍। ଯୋଗେଶ ସିଂ 10 ବରଷ ଏମଏଲଏ ଥିଲେ, କଂଗ୍ରେସରେ ଏମଏଲଏ ଥିଲେ, ଏଖେନ୍ ବିଜେଡି ଆଡ଼ୁ ନିର୍ବାଚନ ଲଢୁଛନ୍। ହେନ୍ତା କୁସୁମ ଟେଟେ ଆପଣଙ୍କର ବିଜେଡିରେ ଥିଲେ, ଏଖେନ୍ ଆପଣଙ୍କର ଯେ ବିଧାୟକ ହେଲେ ଆପଣଙ୍କର ବିଜେପି ଆଡ଼ୁ, ଆଉ ତାନୁ ଏଖେନ୍ ବିଜେପି ଆଡ଼ୁ ଫେର୍ ଟିକେଟ୍ ପାଇଛନ୍। ହେନ୍ତା ଦେଖୁନ୍, ବିଭିନ୍ନ ଦଲର ପ୍ରାର୍ଥୀମାନେ ଦଲ ବଦଲ କରିକରି ଆଇଛନ୍। ଏଖେନ୍ ଆଉ ମାନେ ଆପଣକେ ଚିନ୍ତା କରି ପଡ଼ବା ଯେ ଇ ଦଲ ବଦଲୁ ମାନକେ ଆପଣମାନେ ଭୋଟ ଦେବେ କାଁ? ଆପଣ ଚିନ୍ତା କରୁନ୍, ଯଦି ଆପଣ ଭୋଟ ଦେଇଦେବେ, ନିଶ୍ଚିତ ଭାବରେ ଆଗାମୀ ଦିନ ଥି ଆମର ସୁନ୍ଦରଗଡ଼ର ବିକାଶଟା ଥମିଯିବା। ଯେନ୍ତାକି ମାନେ କିଛି ବିକାଶ ନି କରି ଏଖେନ୍ ରୋଡ ଶୋ ନୁ 12 ପ୍ରକାର ପ୍ରୋପାଗାଣ୍ଡା କରୁଛନ୍, ନ୍ୟୁଜ୍ ପେପର ନୁ ନେଇକରି ଟିଭି ମାଧ୍ୟମରେ ଖାଲି ତାଙ୍କର ପ୍ରଚାର ପ୍ରସାର ଆପଣ ଦେଖୁଥିବେ। କିନ୍ତୁ ଚିନ୍ତା କରୁନ୍, ପ୍ରଚାର ପ୍ରସାର ଆଜ୍ ସମାପ୍ତ ହେଇଗଲା, କିନ୍ତୁ କାଲ୍ ଯଦି ଆପଣ 20 ତାରିଖ ଭୋଟ ଦେଇ ଦଉଛନ୍ ତାଙ୍କେ, ତାର୍ ବାଦ ଆପଣ ଦେଖିକେ ଯେ ନି ପାନ୍ ସେମାନକେ। ଆପଣ ଜାନୁଛନ୍, ସେମାନେ ସେ ଯେନ୍ ତାଙ୍କର ମାଫିଆ ବନ୍ଧୁମାନଙ୍କର, ଯେନ୍ ଜମି ମାଫିଆ ହେଲା, ଯେନ୍ କୋଇଲା ମାଫିଆ ହେଲା, ଯେନ୍ ମଦ ମାଫିଆ ହେଲା, ସେମାନଙ୍କର କାମରେ ମାନେ ବ୍ୟସ୍ତ ରହେବେ ଆଉ ଆପଣଙ୍କର କଥା ନି ଶୁନତ୍। ଆପଣଙ୍କର ଯେନ୍ତାକେ ସେନ୍ତା। ମୁଇଁ ଯେନ୍ତା ଆପଣକେ କହିଥେଁ ଯେ ଉଭୟ ରାଜ୍ୟ ସରକାର ଆଉ କେନ୍ଦ୍ର ସରକାର ସୁନ୍ଦରଗଡ଼କେ ଖାଲି ଲୁଟିଛନ୍। ଦେଖୁନ୍, ସେମାନେ କେତେ ବିକାଶ କରିଛନ୍, ଯେ ଯେନ୍ ଜିନିଷଟା ବି ତିଆରି ହେଇଛେ, ପ୍ରତିଷ୍ଠା ହେଇଛେ, ଖାଲି ଏତ୍କି ଜିନିଷଟା ଯେନ୍ଟାକି ଆମର ଖଣିଜ ଦ୍ରବ୍ୟ ସବୁ ଉତ୍ତୋଳନ ହଉଛେ, ସେଥିର୍ ଲାଗି ଯେତ୍କି ଦରକାର, ରାସ୍ତାଘାଟ ଦରକାର, ସେଥିର୍ ଲାଗି ନ ଆପଣଙ୍କର ସେତ୍କି ଇନଫ୍ରାଷ୍ଟ୍ରକ୍ଚର ରେଡି ହେଇଛେ। ଆପଣ କୋଲ୍ କରିଡର କାହାର ଲାଗି ରେଡି ହଉଛେ? କୋଇଲା ଯିବା କହିକିରି। ନିଶ୍ଚିତ ଭାବରେ ଲୋକ୍ ଯିବେ କହିକିରି କୋଲ୍ କରିଡର ରେଡି ନି ହେବାର୍। ଆପଣ ଦେଖୁନ୍, ପିଇକେ ଯେ ପାଏନ୍ ନି ମିଲବାର୍, ନା ଆପଣଙ୍କର ହେମଗିର ବ୍ଲକରେ ମିଲୁଛେ, ନା ଆପଣଙ୍କର ଟାଙ୍ଗରପାଲି ବ୍ଲକରେ ମିଲୁଛେ, ନା ସୁନ୍ଦରଗଡ଼ ସଦର ବ୍ଲକରେ ମିଲୁଛେ, ନା ଲେଫ୍ରିପଡ଼ା ବ୍ଲକରେ ମିଲୁଛେ। ମୁଇଁ ନି କହବାର୍ ଯେ ସମସ୍ତଙ୍କେ ନି ମିଲବାର୍ କହିକିରି, କିନ୍ତୁ ଏଖେନ୍ ବି ଅନେକ ଜାଗା ଅଛେ ଯେ ସେନେ ପାଏନ୍ ପିଇକେ ଯେ ନି ମିଲବାର୍, ସଫା ପାଏନ୍। ଭାବୁନ୍, ସରକାର ହମକେ କାଣା ଦେଇଛେ କହିକିରି। ସମୟ ଏନ୍ତା ଆସିଗଲାନ, ପ୍ରାର୍ଥୀମାନେ ଏଖେନ୍ ଖୁଲମ ଖୁଲା କହୁଛନ୍ ଯେ ଆମର୍ ଇ ମାନେ ମଦ ବେପାରୀ, ଯେନ୍ ବେପାରୀ ସାଙ୍ଗେ ମୋର୍ ରିଲେସନ୍ ଅଛେ, ଇ କୋଇଲା ମାଫିଆ ସାଙ୍ଗେ ମୋର୍ ରିଲେସନ୍ ଅଛେ। ସେଟା ମାନେ ପୁରା ଦମ୍ଭର ସହିତ କହୁଛନ୍ ଯେ ମୋର୍ ଇଗୁରାର୍ ସାଙ୍ଗେ ରିଲେସନ୍ ଅଛେ। ହେଲେ ଆପଣ ବୁଝି ଯାଉନ୍ ଯେ ଆଗାମୀ ଦିନ ଥି ସେ ପ୍ରାର୍ଥୀ ନିଶ୍ଚିତ ଭାବରେ ସେ ପୁଞ୍ଜିପତି ଆଉ ସେ ମଦ ମାଫିଆର କଥାରେ ଉଠ୍ ବସ୍ ହେବା। ଯେନ୍ତା ମୁଇଁ ଆଗରୁ ପୁରୁଣା ଏପିସୋଡ ଗୁରାଥି କହିଛେଁ ଯେ ରିମୋଟ କଣ୍ଟ୍ରୋଲରେ ନିୟନ୍ତ୍ରିତ ହେବା ଆପଣଙ୍କର ଯଦି ବିଧାୟକ ଜିତବା ସେ ପାର୍ଟିର। ଆପଣ ଚିନ୍ତା କରୁନ୍ ଯେ ସୁନ୍ଦରଗଡ଼ର ବିଧାୟକ ଗୁଟେ ରିମୋଟ କଣ୍ଟ୍ରୋଲରେ ନିୟନ୍ତ୍ରିତ ହେବା, ସେଟା ବି ଗୁଟେ ମଦ ମାଫିଆ ଆଉ ସେଟା ଗୁଟେ କୋଇଲା ମାଫିଆର। ଚିନ୍ତା କରୁନ୍ ତ ଆପଣ କାହାକେ ଭୋଟ ଦେଇକେ ଚାହୁଁଛନ୍? ସେମାନେ ଖୁଲମ ଖୁଲା ପେପରରେ ଇଣ୍ଟରଭ୍ୟୁ ଦେଇକରି କହୁଛନ୍, ହଁ, ମୋର୍ ତାର୍ ସାଙ୍ଗେ ରିଲେସନ୍ ଅଛେ, ଆପଣ କାଣା କରବେ କରି ପକଉନ୍। ଇ ପ୍ରକାର ଚ୍ୟାଲେଞ୍ଜ ଦଉଛନ୍ ସେମାନେ ସୁନ୍ଦରଗଡ଼ର ଲୋକମାନକେ। ଆପଣ ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଆଜ୍ ଯଦି ଆମେ ଚୁପ୍ ରହେମା ଆଉ 20 ତାରିଖ ଦିନ ଆମେ ଯଦି ଭୋଟ ଠିକ୍ ଭାବରେ ବିଚାର କରିକିରି ନି ଦେମା, ହେଲେ ନିଶ୍ଚିତ ଭାବରେ ଆମକେ ପସ୍ତେଇ ପଡ଼ବା। ଆମର୍ ସୁନ୍ଦରଗଡ଼େ ବିସ୍ଥାପିତ ସମସ୍ୟା ବି ହେନ୍ତା ଥିବା, ଆମର୍ ସୁନ୍ଦରଗଡ଼େ ବେକାରୀ ସମସ୍ୟା ବି ହେନ୍ତା ଥିବା, ଆମର୍ ସୁନ୍ଦରଗଡ଼େ ହେନ୍ତା ଦାଦନ ସମସ୍ୟା ବି ଲାଗି ରହିଥିବା। କାହାକେ କିଛି ନି ପଡ଼ି ଦର୍ଶକ ବନ୍ଧୁ, ସେମାନେ ଯେନ୍ କୋଇଲା ବେପାରୀ, ମଦ ବେପାରୀ, ତାଙ୍କର ବେପାରକେ ବୃଦ୍ଧି କରବେ ଆଉ ମଦ ଗାଁ ଗାଁ ଥି ବିକ୍ରି ହେବା। ଆଜ୍ ଯେନ୍ ମଦ ନି ମିଲବାର୍, କାଏଲ୍ ସେନେ ସେମାନେ ଲାଇସେନ୍ସ ପ୍ରାପ୍ତ କରିକିରି ମଦ ବି ବିକବେ, ଆମର୍ ଯୁବପିଢ଼ିକେ ପୁରା ଅନ୍ଧାର୍ ଥି ଠେଲି ଦେବେ। ଆପଣ କାଁ ଚାହୁଁଛନ୍ ଯେ ସୁନ୍ଦରଗଡ଼ର ଯୁବକମାନେ ମଦୁଆ ହେଇଯାଉନ୍ କହିକିରି? ଯେତ୍କି ତ ଅଛନ୍, ଅଛନ୍। ହେଟା ମୁଇଁ ସମସ୍ତଙ୍କେ ପ୍ରଶ୍ନ କରୁଛେଁ, ଯେନ୍ଟା ବି ବିଜେପି, ବିଜେଡି କି କଂଗ୍ରେସର ଝଣ୍ଡା ଧରିକିରି ଯେନ୍ ଯୁବକମାନେ ଚାକିରି ନି ପାଇକିରି ତାଙ୍କର୍ ପଛେ ବୁଲୁଛନ୍, ସେମାନେ କାଁ ଚାହୁଁଛନ୍ ଯେ ଆଗାମୀ ଯୁବପିଢ଼ି ଇନେ ମାନେ ମତୁଆଲ ହେଇଯାଉ କହିକିରି, ମଦୁଆ ହେଇଯାଉ କହିକିରି? କାଁ ଯେ କି ଆପଣଙ୍କର ଯେନ୍ ବିଧାୟକମାନେ ଅଛନ୍, ସେମାନେ କହୁଛନ୍ ଯେ ଇଟା ମୋର୍ ଲୋକ୍ ଆଏ କହିକିରି। ଆପଣ ଚିରାଚରିତ ଭାବରେ ଚିନ୍ତା କରୁନ୍ ଯେ ନିଶ୍ଚିତ ଭାବରେ ସେମାନେ ତାଙ୍କେ ସାହାଯ୍ୟ କରବେ ଯେ ମଦ ଭାଟି ଖୋଲବାର୍ ଥି। ନିଶ୍ଚିତ ଭାବରେ ଯେତେବେଲେ ଟ୍ରକ୍ ଥି ଆଉ ଚାପାରେ ଲୋକ୍ ମରି ଯାଉଛନ୍, ଆପଣଙ୍କ କମ୍ପନସେସନ୍ ବି ଠିକ୍ ଭାବରେ ନି ମିଲବାର୍। ମୋର୍ ଦାବି ହିସାବରେ ମୁଇଁ କହିଛେଁ ଯେ ଯିଏ ମରିଗଲେ ଆମେ 1 କୋଟି ଟଙ୍କାର କମ୍ପନସେସନ୍ ଦେମା କହିକିରି। ଚିନ୍ତା କରୁନ୍, ମାନେ କାଣା ଏଖେନ୍ ଯାଏ ବି ପ୍ରଚାର ଏତ୍କି ଦିନ ହେଇଗଲା, ନା ଶିକ୍ଷା ଉପରେ କିଛି କହେଲେ, ନା ସ୍ୱାସ୍ଥ୍ୟ ଉପରେ କିଛି କହେଲେ, ନା ବିସ୍ଥାପିତ ସମସ୍ୟା ଉପରେ କିଛି କହେଲେ, ନା ଆଉ କିଛି ସମସ୍ୟା ଉପରେ କିଛି କହେଲେ। ଅସଲ ମୁଦ୍ଦା ଯେନ୍ଟା ଏ, ସେଟାକେ ଆପଣଙ୍କର ସାମ୍ନା ଥି ଢାପି ଦେଲେ। ମିଡ଼ିଆ କେତେବେଲେ ରୋଡ ଶୋକେ କଭର କଲା ତ କେତେବେଲେ ଆଉ କାଁଟାକେ କଭର କଲା। ପ୍ରାର୍ଥୀମାନେ ଠିକ୍ ଏ ଠକବେ, ଉଚ୍ଚ ଆଶା ଦେଖାବେ, ଠିକ୍ ଏ, ସେଟା ଚିରାଚରିତ କାମ ଏ। କିନ୍ତୁ ମିଡ଼ିଆ ଇନେ ବିକ୍ରି ହେଇଗଲା, ଇଟା କେତେ ଦୂର ଯଥାର୍ଥ କଥା ଏ? ଆପଣ ଭାବୁନ୍, ଆପଣକେ ଖାଲି ସେ ସବୁ ଦେଖଉଛନ୍ ଯେନ୍ଟା କି ସେମାନେ ଯାହାକେ ଚାହୁଁଛନ୍ ଯେ ଜିତାବେ କହିକିରି, କିନ୍ତୁ ଆପଣଙ୍କର ତ ବୁଦ୍ଧି କାହିଁ ଗଲା ଦର୍ଶକ ବନ୍ଧୁ? ଆପଣ ଏଖେନ୍ ଯାଏ ନି ଜାନି, ସୁନ୍ଦରଗଡ଼ ସଦର ନିର୍ବାଚନ ମଣ୍ଡଳୀ କଥା ଯଦି ବି କହୁଛେଁ, ଭୋଟର୍ସ ଏଖେନ୍ ବି ନି ଜାନି, ଯେନ୍ ମାନେ ପୋଷ୍ଟାଲ ବ୍ୟାଲେଟ୍ ଥି ବି ଭୋଟ ଦେଇ ସାରଲେନ ଯେ ସୁନ୍ଦରଗଡ଼େ କେତେ ଜଣ ଠିଆ ହେଇଛନ୍ ବେଲେ ଭାବୁନ୍ ଆପଣଙ୍କର ଯେନ୍ ଭୋଟର କେତେ ସଚେତନ ଅଛନ୍, ଆପଣଙ୍କର ଯେନ୍ ଇଲେକ୍ସନ କମିଶନ ଆପଣକେ କେତେ ସଚେତନ କରେଇଛେ। ଆପଣ ଜାନିଛନ୍ କାଁ ସୁନ୍ଦରଗଡ଼ ବିଧାନସଭା କ୍ଷେତ୍ରରେ କେତେ ଲୋକ୍ ଉଠିଛନ୍? ନିଶ୍ଚିତ ଭାବରେ ଆପଣଙ୍କର ଭିତରୁ ଅନେକାଂଶ ଲୋକ୍ ନି ଜାନି ଯେ ସୁନ୍ଦରଗଡ଼ ବିଧାନସଭା ନିର୍ବାଚନ ମଣ୍ଡଳୀ କେତେ ଜଣ ପ୍ରତିଦ୍ୱନ୍ଦ୍ୱିତା କରୁଛନ୍। ହେଲେ ଆପଣ ବାଛ୍ ବିଚାର କେନ୍ତା କରବେ ଆଉ କାହାକେ ଭୋଟ ଦେବେ କହିକିରି? ନିଶ୍ଚିତ ଭାବରେ ଆପଣ କେତେବେଲେ ମଦ ମାଫିଆର କେ ଭୋଟ ଦେଇଦେବେ ତ କେତେବେଲେ ଆଉ କେନ୍ ମାଫିଆର ଲୋକକେ ଭୋଟ ଦେଇଦେବେ। ଭାବୁନ୍, ଯେନ୍ ତିନିଟା ଲୋକ୍ ଉପରେ ଜିଏସଟି ରେଡ୍ ହେଇଥିଲା, ଆପଣଙ୍କର ଗୋପାଳପୁରର ଗୁଟେ ବ୍ୟବସାୟୀ, କୋଇଲା ବ୍ୟବସାୟୀ, ଆପଣ ମିଶନ ରୋଡର ଗୁଟେ କୋଇଲା ବ୍ୟବସାୟୀ, ଯେନ୍ ଗୁଟେ ମଦ ବ୍ୟବସାୟୀ, ଯେନ୍ ଆମର ରାନୀ ବଗିଚାରେ ଅଛନ୍, ତାଙ୍କର ଘରୁ ଜିଏସଟି ରେଡ୍ ହେଇଥିଲା ଆଉ ବିପୁଳ ମାତ୍ରାରେ ଟଙ୍କା ମାନେ ବାହାରିଥିଲା। ସେମାନଙ୍କର ଭିତରୁ ଦୁଇ ଲୋକର ସାଙ୍ଗେ ଗୁଟେ ଆମର ମାନେ ପ୍ରାର୍ଥୀ ଯୋଗେଶ ସିଂ କହେଲେ ଯେ ତାଙ୍କର ସାଙ୍ଗେ ରିଲେସନ୍ ଅଛେ କହିକିରି। ଭାବୁନ୍, ହେଲେ ବି ସେ କହୁଛନ୍ ଯେ ଆମେ 40,000 ଭୋଟରେ ଜିତମୁ। କାଁ ଯେ କହୁଛନ୍? କାଁ ଯେ କି ଆପଣକେ ଭାବୁଛନ୍ ଯେ ଆପଣ ମାନେ ମୁରୁଖ ଆନ୍ତ କହିକିରି, ଭୋଟର ମୁରୁଖ ଆନ୍ତ। ଆପଣ ଭାବୁଛନ୍ କାଁ ଡାଇରେକ୍ଟଲି ହଉ କି ଇନଡାଇରେକ୍ଟଲି ଆପଣ ମାନେ ମଦକେ ସମର୍ଥନ କରବେ କାଁ? ଚିନ୍ତା କରୁନ୍ ତ, ଆମର ଯେନ୍ ଛୁଆମାନେ, ଆମର ଯେନ୍ ଯୁବକମାନେ ମତୁଆଲ ହେଇକିରି ଯେତେବେଲେ ଇନେ ଗଲି ଗଲି ବୁଡ଼ବେ, କେନେ ତାଙ୍କେ ଗାଡ଼ି ମାରିଦେବା, ଏନ୍ତା ଆପଣ ଚାହୁଁଛନ୍ କାଁ? ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ହେଥିର୍ ଲାଗି ମୁଇଁ ଆଇଛେଁ ବିକଳ୍ପ ହିସାବରେ। ଆପଣମାନେ ମତେ ମାଠିଆ ଚିହ୍ନାରେ ଭୋଟ ଦଉନ୍ ଦର୍ଶକ ବନ୍ଧୁ, ନିଶ୍ଚିତ ଭାବରେ ଆମେ ପରିବର୍ତ୍ତନ ଆନମା। ଆମେ ପ୍ରଥମେ ଇ ଦାରୁ ଉପରେ ଅଙ୍କୁଶ ଲଗାମା, ଯେନ୍ ମଦ ଉପରେ ଅଙ୍କୁଶ ଲଗାମା, ଯେନ୍ ଦି ଦାହାଡ଼େ ଇମାନେ ଯେନ୍ ଆମ ସୁନ୍ଦରଗଡ଼ ସହର ଥି ଦୁଇ ଦୁଇଟା କାଉଣ୍ଟର ଥି ମଦ ବିକୁଛନ୍, ତାଙ୍କେ ଆମେ ପହଲା ସ୍ଥାନାନ୍ତରଣ କର୍ମା ଦର୍ଶକ ବନ୍ଧୁ। ନିଶ୍ଚିତ ଭାବରେ ଜିଇଁଥିବାର ଯେ ଆମେ ମଦକେ ବିରୋଧ କରବି ମୁଇଁ। ନିଶ୍ଚିତ ଭାବରେ ଇଟା ଆପଣ ଦେଖୁନ୍, ମୁଇଁ ସବୁବେଲେ କହେସି, ଆଜ୍ ବି କହୁଛେଁ, କାଏଲ୍ ବି ସେ ଜିନିଷଟା କହେବି। ଏଇ ଯେନ୍ କୋଇଲା ମାଫିଆ ମାନେ ମୋନୋପୋଲି କରୁଛନ୍, ଆପଣ ଯେନ୍ ଟ୍ରକ୍ ମାଲିକ ମାନେ ଅଛନ୍, ଚିନ୍ତା କରୁନ୍, ଯେନ୍ ଗୁଟେ ସଂସ୍ଥା ଥିଲା ଟ୍ରକ୍ ମାଲିକ ସଂଘ ସୁନ୍ଦରଗଡ଼େ ଗୁଟେ ନ ସଂସ୍ଥା ଥିଲା, ସେ ଟ୍ରକ୍ ମାଲିକ ସଂଘକେ କିଏ ବୁଡ଼େଇଛେ? ନିଶ୍ଚିତ ଭାବରେ ସେ ପୁଞ୍ଜିପତି ଯେ ବୁଡ଼େଇଛେ, ସେ ପୁଞ୍ଜିପତି ଆଜ୍ ଗୁଟେ ଦଲର ପ୍ରାର୍ଥୀକେ ସେ ହେଲ୍ପ କରବି କହୁଛେ, ଆଉ ଫାଇନାନ୍ସ ବି କରୁଛନ୍। ଆପଣ ଜାନୁନ୍ ଯେ କିଏ ସୁନ୍ଦରଗଡ଼ ଟ୍ରକ୍ ଓନର ଆସୋସିଏସନକେ ବୁଡ଼େଇଥିଲା ଆଉ ହେତେବେଲେ ସେନର ମାଲିକ ମାନେ ତାକେ ପିଟି ଦୌଡ଼େଇଥିଲେ। ସେମାନେ ଏଖେନ୍ ଝଣ୍ଡା ଧରିକିରି ବିଭିନ୍ନ ପାର୍ଟିର ପ୍ରଚାର କରୁଛନ୍। ଚିନ୍ତା କରୁନ୍ ଯେ ଗୁଟେ ଟ୍ରକ୍ ଓନର ଆସୋସିଏସନକେ ଡୁବେଇକିରି ମାନେ ପୁଞ୍ଜିପତି ମାନେ କେନ୍ତା ନିଜର ଆସୋସିଏସନ ବନେଇ ପକାଲେ। ଭାବୁନ୍, ଟ୍ରକ୍ ମାଲିକ ମାନେ ଚିନ୍ତା କରୁନ୍, ଆପଣ ଯେତେବେଲେ ଟ୍ରକ୍ ଗୁଟେ ଏଖେନ୍ ଘିନବି କହେବେ, ଟ୍ରକ୍ ନି ଚାଲବା କହୁଛନ୍। କିନ୍ତୁ ପୁଞ୍ଜିପତି ମାନଙ୍କର ଶହ ଶହ ଗାଡ଼ି, 50ରୁ ଉର୍ଦ୍ଧ୍ୱ ଗାଡ଼ି କାହାର କାହାର ଚାଲୁଛେ ମାଇନ୍ସରେ, କିନ୍ତୁ ଆପଣ ଚଲାବି କହେଲେ ଆପଣକେ କେତେ କଥା କହେବେ, ଆପଣଙ୍କର ଗାଡ଼ି ଲୋଡ୍ ନି ହେବାର୍। ମୁଇଁ ତ କ୍ଲିୟର କଟ୍ କଥା କହେସି ଯେ ଆପଣଙ୍କର ଗାଡ଼ି, ଯିଏ ବି ଗାଡ଼ି ମାଲିକ ଅଛେ, ଆପଣଙ୍କର ଗାଡ଼ି କେତେ ଟ୍ରିପ୍ ହଉଛେ ଆଉ ପୁଞ୍ଜିପତି ମାନଙ୍କର ଗାଡ଼ି କେତେ ଟ୍ରିପ୍ ହଉଛେ, ଆପଣମାନେ ଯାଇକିରି ଦେଖୁନ୍। ଆପଣକେ ସେ ଜିନିଷଟା କେଭେ ନି ବତାତ୍। ଆପଣକେ ଭଡ଼ା ଠିକ୍ ଭାବରେ ସେମାନେ ଦଉଛନ୍ କେଁ, ଫ୍ୟାକ୍ଟ୍ରି କେତେ ଭଡ଼ା ଦଉଛେ, ସେଟା ବି କ୍ଲିୟର କଟ୍ ସେମାନେ କେଭେ ଆପଣକେ ନି କହନ୍। ଯେନ୍ଟା ବି ଆପଣକେ ଦେବେ, ସନ୍ତୁଷ୍ଟ ଆପଣ ସେଥିର୍ଲାଗି ହେଇ ପଡ଼ବା। ଆଉ ଆପଣଙ୍କର ଘର୍ ମୋର୍ ଦ୍ୱାରା ଚାଲୁଛେ କହୁଛନ୍ ଏଖେନ୍ ଆପଣକେ ଗାଡ଼ି ମାଲିକ ଗୁରାକେ, ହେଥିଲାଗି ମୁଇଁ ଯାହାକେ କହେବି ଆପଣ ତାର୍ ଲାଗି ପ୍ରଚାର କରୁନ୍ ଆଉ ତାକେ ଭୋଟ ଦିଲୁନ୍ କହିକିରି କହୁଛନ୍ କି ନି ଟ୍ରାନ୍ସପୋର୍ଟର ମାନେ। ଭାବୁନ୍, ସୁନ୍ଦରଗଡ଼ର ଲୋକମାନଙ୍କର, ସୁନ୍ଦରଗଡ଼ର ଗାଡ଼ି ମାଲିକ ମାନଙ୍କର କେନ୍ ପ୍ରକାର ପରିସ୍ଥିତି ପଲେଇ ଆଏଲାନ। ଯେ ଗୁଟେ ପୁଞ୍ଜିପତି, ଗୁଟେ ମାନେ କୋଇଲା ମାଫିଆ ଆପଣକେ ନିୟନ୍ତ୍ରିତ କରୁଛେ, କାଲକେ ଆପଣଙ୍କର ବିଧାୟକକେ ନିୟନ୍ତ୍ରିତ କରବା, କାଲକେ ପରଦିନ ଆପଣଙ୍କର ସାଂସଦକେ ନିୟନ୍ତ୍ରିତ କରବା। ଇ ପ୍ରକାର ଆମର୍ ଦେଶରେ ପୁଞ୍ଜିପତି ମାନେ ସରକାରକେ ନିୟନ୍ତ୍ରିତ କରୁଛନ୍। ଆଉ ମୁଇଁ ଆପଣଙ୍କୁ ଯଦି ଇଲେକ୍ଟ୍ରାଲ ବଣ୍ଡ କଥା କହେବି, ନିର୍ବାଚନୀ ଚାନ୍ଦା କଥା କହେବି, ସେଟା କେନ୍ତା ଫରକ ପକେଇଛେ ସାଧାରଣ ଲୋକ୍ ଉପରେ, ସେ ସବୁ କଥା ତ ଆପଣଙ୍କର ମୁଡ ଉପରୁ ପାର ହେଇଯିବା। କାଏଁଯେ କି ଆମେ ଆମର ପେଟ୍ କଥା ଛଡ଼ା ଦୁସରା କଥା ଚିନ୍ତା ନି କରବାର୍। ସୁନ୍ଦରଗଡ଼ର ସ୍ୱାର୍ଥ ଲାଗି ଦର୍ଶକ ବନ୍ଧୁ, ଆପଣମାନକେ ମାଠିଆ ଚିହ୍ନାରେ ନିଶ୍ଚିତ ଭାବରେ ଭୋଟ ଦେଇ ପଡ଼ବା, ମାନେ ମତେ ଦେବେନ୍ଦ୍ର କୁମାର ଭିତରିଆ। ହେଲେ ନିଶ୍ଚିତ ଭାବରେ ପରିବର୍ତ୍ତନ ଆସବା। ମୁଇଁ ବେଶୀ କିଛି ନି କହେ ଦର୍ଶକ ବନ୍ଧୁ। ଆପଣ ଯଦି ଚାହୁଁଛନ୍ ସୁନ୍ଦରଗଡ଼େ ମଦର ପ୍ରାଦୁର୍ଭାବ କମୁ, ଆପଣ ଯଦି ଚାହୁଁଛନ୍ ସୁନ୍ଦରଗଡ଼େ ମାଫିଆ ରାଜ କମୁ, ହେଲେ ନିଶ୍ଚିତ ଭାବରେ ମାଠିଆ ଚିହ୍ନାରେ ଭୋଟ ଦଉନ୍। ଆଉ ଯଦି ଯେନ୍ ମଦ ବାଲାର ପ୍ରତିନିଧି, ଆପଣ ଯଦି କୋଇଲା ମାଫିଆର ପ୍ରତିନିଧି, ଯେନ୍ ମାନେ କି ଆଉ ଟ୍ରକ୍ ମାଲିକ ସଂଘକେ ପୁରା ବୁଡ଼େଇ ଦେଲେ, ଆପଣ ପୁରୁଣା ଦିନ ମନେ ପକଉନ୍ ଟ୍ରକ୍ ମାଲିକ ସଂଘର, ଆଉ ଆଜିର ଦିନ ମନେ ପକଉନ୍। କେନ୍ତା ସେ ପୁଞ୍ଜିପତି କେନ୍ତା କରିଛେ, ଆଉ ଆସୋସିଏସନକେ ବୁଡ଼େଇ ଦେଇଛେ, ଆଉ ଆଜ୍ ସେ ପୁଞ୍ଜିପତି ମାନେ କହୁଛେ ଯେ ଅମକ ମାନେ ନୂଆ ଆସୋସିଏସନ ନିର୍ମାଣ କରିଛନ୍, ଆଉ ଆମର ଯେନ୍ ବିଧାୟକ ହେବେ କହିକିରି କହୁଛନ୍, ନାମାଙ୍କନ ପତ୍ର ଦାଖିଲ କରିଛନ୍ କଂସର୍ଟ ପାର୍ଟିର, ସେ କହୁଛନ୍ ଯେ ସେ ପୁଞ୍ଜିପତି ସାଙ୍ଗେ ତାଙ୍କର ରିଲେସନ୍ ଅଛେ। ଆପଣ ଚିନ୍ତା କରୁନ୍ କାହାକେ ଭୋଟ ଦେବେ, ଦେବେନ୍ଦ୍ର କୁମାର ଭିତରିଆକେ ଭୋଟ ଦେବେ କି ସେ ପୁଞ୍ଜିପତିର ପ୍ରତିନିଧିକେ ଭୋଟ ଦେବେ କି ଆଉ ଯିଏ ଯେନ୍ ହୋଟେଲ, ନିର୍ଦ୍ଦିଷ୍ଟ ହୋଟେଲ ନୁ ନିୟନ୍ତ୍ରିତ ହଉଛେ ସେ ପ୍ରକାର ବିଧାୟିକାକେ ଭୋଟ ଦେବେ? ଆପଣ ଚିନ୍ତା କରୁନ୍ କାହାକେ ଭୋଟ ଦେବେ। ସୁନ୍ଦରଗଡ଼ର ମାନେ ହକ୍ ଲାଗି ମୁଇଁ କହେବାର୍ ଲାଗି ବାଧ୍ୟ ହଉଛେଁ ଖୋଲାଖୋଲି ଭାବରେ। ଆପଣ ଯିଏ ଖରାପ ଭାବଲେ ଭାବୁନ୍, ଯାହାକେ ଭଲ୍ ଲାଗୁଛେ ନିଶ୍ଚିତ ଭାବରେ ଇ ଭିଡ଼ିଓକେ ବହୁତ ମାତ୍ରାରେ ସେୟାର କରୁନ୍। ଆଜ୍ ଯଦି ମୁଇଁ ନି କହେବି ସୁନ୍ଦରଗଡ଼ ଲାଗି, ନିଶ୍ଚିତ ଭାବରେ ଆଗାମୀ ଦିନ ଥି ମତେ ବି ପସ୍ତେଇ ପଡ଼ବା। ହେଥିଲାଗି ଫେର୍ ଯିବାର ଆଗରୁ କହୁଛେଁ ଯେ ମତେ ମାନେ ଦେବେନ୍ଦ୍ର କୁମାର ଭିତରିଆକେ ମାଠିଆ ଚିହ୍ନରେ ବହୁତ ମାତ୍ରାରେ ଭୋଟ ଦଉନ୍। ଆମେ ଇ ପୁଞ୍ଜିପତି ମାନକେ, ମଦ ମାଫିଆ ମାନକେ ଉଚିତ ଜବାବ ଦେମା। ମଦର ଦାଉନୁ, ଇ ଯେନ୍ ପୁଞ୍ଜିବାଦର ଦାଉନୁ ଆମର ଏରିଆକେ ନିଶ୍ଚିତ ଭାବରେ ସୁରକ୍ଷିତ କର୍ମା। ଆଉ ଆମର ହକ୍, ଯେନ୍ତା ସୁନ୍ଦରଗଡ଼ର ହକ୍, ମୁଇଁ ଯେନ୍ତା 11-12ଟା ପ୍ରତିଶ୍ରୁତି ଦେଇଛେଁ, ଆମର ଇନେ ଯେନ୍ ପିଲାମାନକେ ଚାକିରି, ବିସ୍ଥାପିତ ସମସ୍ୟା ସମାଧାନ, ଆମର ଦାଦନ ସମସ୍ୟାର ସମାଧାନ କରିକେ ଚେଷ୍ଟା କର୍ମା। DMFରେ ବହୁତ ଫଣ୍ଡ ଅଛେ ଦର୍ଶକ ବନ୍ଧୁ। ଆଉ ମାନେ DMFର ଟ୍ରଷ୍ଟି ମେମ୍ବର ହେଲେ ବି ଯିଏ ବିଧାୟକ ହେବା ସେ ଟ୍ରଷ୍ଟି ମେମ୍ବର ହେବା, କିନ୍ତୁ ମାନେ ଆଗାମୀ ମାନେ ବିଗତ ଦିନ ଥି ହାତ ବାନ୍ଧିକିରି ବଇଛନ୍ କହିକିରି ଇ ପ୍ରକାର ମାନେ ସବୁ ଘଟଣାବଳୀ ଘଟିଛେ, ଆମର ବିକାଶ ବାଧାପ୍ରାପ୍ତ ହେଇଯାଇଛେ। ଆପଣଙ୍କର ଯେନ୍ ପ୍ରାର୍ଥୀମାନେ ଉଠିଛନ୍ ତାଙ୍କର ଏତ୍କି ବି ସାହସ ନିନ ଯେ ସେମାନେ ଜିଲ୍ଲାପାଳ ସାମ୍ନାତି ମୁହଁ ଖୋଲି ପାରବେ। ଆଉ ବିଧାନସଭା ଥି ଆଉ ସରକାର ସାମ୍ନାତି କାଣା ମୁହଁ ଖୋଲବେ, ହେଟା ଭାବିକିରି ଭୋଟ ଦଉନ୍। ଯିବାର ଆଗରୁ ଫେର୍ କହୁଛେଁ, ଦେବେନ୍ଦ୍ର କୁମାର ଭିତରିଆକେ ମାଠିଆ ଚିହ୍ନାରେ ବହୁତ ମାତ୍ରାରେ ଭୋଟ ଦଉନ୍ ଆଉ ବିଜୟ କରୁନ୍, ଆମେ ପରିବର୍ତ୍ତନ ଆନମା। ମୋର୍ ଭିଡ଼ିଓ ସବୁ ଭଲ୍ ଲାଗୁଛେ ହେଲେ ଫେସବୁକ୍ ଭିଡ଼ିଓକେ ବି ସେୟାର କରୁନ୍, ୟୁଟ୍ୟୁବ୍ ଭିଡ଼ିଓକେ ବି ସେୟାର କରୁନ୍। ୟୁଟ୍ୟୁବ୍ ଆଉ ଫେସବୁକ୍ ଲିଙ୍କକେ ଆପଣମାନେ ହ୍ୱାଟ୍ସଅପ୍ ମାଧ୍ୟମରେ ଚିତ ପରିଚିତ ଲୋକକେ ପଠଉନ୍। ଆଉ ମତେ ଯଦି ସମର୍ଥନ କରିକେ ଚାହୁଁଛନ୍ ସୁନ୍ଦରଗଡ଼ିଆ ହିସାବରେ, ଆପଣ ଯେନ୍ସି ପାର୍ଟିର ଥାଉନ୍, କଂଗ୍ରେସର ଥାଉନ୍, ବିଜେଡ଼ିର ଥାଉନ୍, ବିଜେପିର ଥାଉନ୍, ଅନ୍ୟ କୌଣସି ଦଳର ଥାଉନ୍, ସୁନ୍ଦରଗଡ଼ିଆ ହିସାବରେ ଚିନ୍ତା କରୁନ୍ ଦର୍ଶକ ବନ୍ଧୁ। ଆଉ 2 ଦିନ ରହେଲା, ମାନେ 2 ନମ୍ବର ଦିନେ ହଉଛେ ଇଲେକ୍ସନ୍ ଏଖେନ୍ ଚାଲୁଥିବା ଦର୍ଶକ ବନ୍ଧୁ, 20 ତାରିଖ। ଆପଣମାନେ ମାଠିଆ ଚିହ୍ନାରେ ଭୋଟ ଦଉନ୍, ଦେବେନ୍ଦ୍ର କୁମାର ଭିତରିଆକେ, ପରିବର୍ତ୍ତନ ଆସବା। ଫେର୍ ଯଦି ସମର୍ଥନ କରିକେ ଚାହୁଁଛନ୍ ହେଲେ ୟୁଟ୍ୟୁବ୍ ଚ୍ୟାନେଲ୍ ଯେନ୍ ଅଛେ ମୋର୍ ଦେବେନ୍ଦ୍ର କୁମାର ଭିତରିଆ ଅଫିସିଆଲ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍। ଆଉ ଯେତ୍କି କହେବି, ଦେବେନ୍ଦ୍ର କୁମାର ଭିତରିଆ, ସୁନ୍ଦରଗଡ଼।